ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ଜୁହାର, ପହେଲା ମୁଖିଆ ଖବର। 21ଶ ଶତାବ୍ଦୀର ଭାରତନୁ ବିଜ୍ଞାନ ନୂଆ ଊର୍ଜାର ସହିତ ଆଗକେ ବଢୁଛେ କହେଲେ ପ୍ରଧାନମନ୍ତ୍ରୀ। 124 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ଥି ଓଡ଼ିଶାର ହସ୍ତତନ୍ତ ଶିଳ୍ପର ସଂକୀର୍ତ୍ତନର କଲେ ପ୍ରଶଂସା। ବାଲେଶ୍ୱର, ମୟୂରଭଞ୍ଜ, ଭଦ୍ରକ ସହିତ ଛଅଟା ଜିଲ୍ଲାର ବନ୍ୟା ପରିସ୍ଥିତିର ସମୀକ୍ଷା କଲେ ରାଜସ୍ୱ ମନ୍ତ୍ରୀ। ଅଉର ଆଘର ରାଷ୍ଟ୍ରପତି ଏପିଜେ ଅବଦୁଲ କଲାମଙ୍କର ପୁଣ୍ୟତିଥିନ ଦେଶବାସୀ ଜନାଲେ ଶ୍ରଦ୍ଧାଞ୍ଜଳି। ଏଥର ପୂରା ଖବର। 21ଶ ଶତାବ୍ଦୀର ଭାରତନୁ ବିଜ୍ଞାନ ନୂଆ ଊର୍ଜାର ସହିତ ଆଗକେ ବଢୁଛେ ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଥି ଆଜ୍ ଦେଶବାସୀଙ୍କୁ ସମ୍ବୋଧନ କରିକରି ଇନ୍ସପାୟାର ନାଁ ଥି ଥିବାର ଅଭିଯାନ ବାବଦେ ଆଲୋକପାତ କରିକରି କହିଛନ୍, ଛୁଆମାନଙ୍କର ଭିତରେ ନୂଆ ବିଚାରଧାରାକେ ଇ ଅଭିଯାନ ତହକଉଛେ। ବିଜ୍ଞାନ ସଂସ୍କୃତି ବାଗିର୍ ଭିନ୍ ଭିନ୍ କ୍ଷେତ୍ର ଥି ଗଲା କିଛି ଦିନ ହେଲା ହେଇଥିବାର ପରିବର୍ତ୍ତନ ଭାରତକେ ଗର୍ବିତ କରିଛେ। ଶୁଭାଂଶୁ ଶୁକ୍ଳାଙ୍କର ମହାକାଶ ଯାତ୍ରା ଉପରେ ପ୍ରଧାନମନ୍ତ୍ରୀ ଆଲୋକପାତ କରିଛନ୍। ଆଏବା ମାସ 23 ତାରିଖ ଦିନ ଜାତୀୟ ମହାକାଶ ଦିବସ ପାଳନ କରାଯିବା। ଏଥିଲାଗି ନମୋ ଆପ୍ ଜରିଏ ବାର୍ତ୍ତା ପଠାବାର୍କେ ସାଧାରଣ ଲୋକକୁ ଶ୍ରୀ ମୋଦି ଅନୁରୋଧ କରିଛନ୍। ଆଏବା ମାସ 7 ତାରିଖ ଦିନ ଜାତୀୟ ହସ୍ତତନ୍ତ ଦିବସ ପାଳନ କଥା ପ୍ରଧାନମନ୍ତ୍ରୀ କହିଛନ୍। ପ୍ରଧାନମନ୍ତ୍ରୀ ଇ ଅବସରେ ଦେଶର ଭିନ୍ ଭିନ୍ ଇଲାକାନୁ ହସ୍ତଶିଳ୍ପ ସଙ୍ଗେ ସାମିଲ ସଫଳତାର କଥାନି ବାବଦେ ଉଲ୍ଲେଖ କରିଛନ୍। ଓଡ଼ିଶାର ମୟୂରଭଞ୍ଜନୁ 650ନୁ ଏତ୍କା ଆଦିବାସୀ ମହିଳା ସାନ୍ତାଳୀ ଶାଢ଼ୀ ବୁନୁଛନ୍ ବୋଲି ପ୍ରଧାନମନ୍ତ୍ରୀ କହିଛନ୍। ଇ ମହିଳାମାନେ କମାନି କରବାର ସହେତେ ସମାଜନୁ ନିଜର ଗୁଟେ ଖାସ୍ ପରିଚୟ ବନେଇ ପାରିଛନ୍। जब देश विकसित भारत बनने के लिए कदम बढ़ा रहा है, तो टेक्सटाइल सेक्टर देश की ताकत बन रहा है। इन 10 वर्षों में देश के अलग-अलग हिस्सों में इस सेक्टर से जुड़े लाखों लोगों ने सफलता की कई गाथाएं लिखी हैं। उड़ीसा के मयूरभंज में भी सफलता की ऐसी ही कहानी है। 650 से ज्यादा आदिवासी महिलाओं ने संथाली साड़ी को फिर से जीवित किया है। अब ये महिलाएं हर महीने हजारों रुपये कमा रही हैं। ये सिर्फ कपड़ा नहीं बना रही, अपनी पहचान गढ़ रही हैं। ଗଲା 11 ବଛର ଭିତରେ ସ୍ୱଚ୍ଛ ଭାରତ ମିଶନ ଗୁଟେ ଜନ ଆନ୍ଦୋଳନ ହେଇଛେ। ଲୋକମାନେ ଇତାକେ ନିଜର କର୍ତ୍ତବ୍ୟ ବୋଲି ଭାବୁଛନ୍ ଆର୍ ଏଥି ଅସଲ ଜନଭାଗିଦାରୀ ଦେଖବାର୍କେ ମିଲିଛେ ବୋଲି ପ୍ରଧାନମନ୍ତ୍ରୀ କହିଛନ୍। ଲୋକଗୀତ ଆର୍ ପରମ୍ପରା ଥି ଦେଶର ବିବିଧତାର ସବୁନୁ ସୁନ୍ଦର ଝଲକ ଦେଖବାର୍କେ ମିଲସି ଆର୍ ଇତାର ଗୁଟେ ମୁଖିଆ ଅଂଶ ହେଉଛେ ଭଜନ ଆର୍ କୀର୍ତ୍ତନ। ପ୍ରଧାନମନ୍ତ୍ରୀ ଇ ଅବସରେ ଓଡ଼ିଶାର କେଉଁଝର ଜିଲ୍ଲାର ରାଧାକୃଷ୍ଣ ସଂକୀର୍ତ୍ତନ ମଣ୍ଡଳୀର ଉଦାହରଣ ଦେଇଛନ୍। ଭକ୍ତି ସହିତ ଇ ସଂକୀର୍ତ୍ତନ ମଣ୍ଡଳୀ ପରିବେଶ ସୁରକ୍ଷାର ମନ୍ତ୍ର ପ୍ରଚାର କରୁଛେ ଆର୍ ପ୍ରମୀଳା ପ୍ରଧାନ ଇତାର ପ୍ରେରଣା ହେଇଛନ୍ ବୋଲି ପ୍ରଧାନମନ୍ତ୍ରୀ ଶ୍ରୀ ମୋଦି କହିଛନ୍। ओडिशा के क्योंझर जिले में राधा कृष्ण संकीर्तन मंडली नाम की एक टोली है। भक्ति के साथ-साथ ये टोली आज पर्यावरण संरक्षण का भी मंत्र जप रही है। इस पहल की प्रेरणा है प्रमीला प्रधान जी। जंगल और पर्यावरण की रक्षा के लिए उन्होंने पारंपरिक गीतों में नए बोल जोड़े, नए संदेश जोड़े। गीतों के माध्यम से लोगों को समझाया कि जंगल में लगने वाली आग से कितना नुकसान होता है। ये उदाहरण हमें याद दिलाता है कि हमारी लोक परंपराएं कोई बीते युग की चीज नहीं है, इनमें आज भी समाज को दिशा देने की शक्ति है। ମନ୍ କି ବାତ୍ ଥି ପ୍ରଧାନମନ୍ତ୍ରୀଙ୍କର ପ୍ରଶଂସା ଶୁନବାର ଉତ୍ତରୁ ପ୍ରମୀଳା ପ୍ରଧାନ ଶ୍ରୀ ମୋଦିଙ୍କୁ ଧନ୍ୟବାଦ ଜନେଇଛନ୍। ଏନ୍ତା ଜଙ୍ଗଲ ସୁରକ୍ଷା କାର୍ଯ୍ୟକ୍ରମ ଆଏବା ଦିନେ ଭିଲ୍ ଜାରି ରହେବା ବୋଲି ପ୍ରମୀଳା କହିଛନ୍। 124ତମ ମନ୍ କି ବାତ୍‌ରେ ଆଜି ଯୋଉ ପ୍ରଧାନମନ୍ତ୍ରୀ ଆମ ସଂଗଠନକୁ ଯୋଉ ପ୍ରଶଂସା କରିଛନ୍ତି, ସେଥିରେ ଆମେ ବହୁତ ଖୁସି। ଆଉ ଜୀବନ ଥିବା ପର୍ଯ୍ୟନ୍ତ ଆମେ ଏମିତି ଗାଁ ଗାଁରେ ବୁଲି ବୁଲିକିରି ସଂକୀର୍ତ୍ତନ ମାଧ୍ୟମରେ ଲୋକମାନଙ୍କୁ ସଚେତନ କରେଇବୁ ଜଙ୍ଗଲରେ ନିଆଁ ଲଗେଇବା ବିଷୟରେ। ପ୍ରଧାନମନ୍ତ୍ରୀ ଦେଶର ସଂସ୍କୃତି, ପରମ୍ପରା ଆର୍ ପାଣ୍ଡୁଲିପିମାନଙ୍କର ସଂରକ୍ଷଣ ବାବଦେ ଜୋର ଦେଇଛନ୍। ମନ୍ କି ବାତ୍ କାର୍ଯ୍ୟକ୍ରମ ଥି ଆଜ୍ ପ୍ରଧାନମନ୍ତ୍ରୀ ବିଶ୍ୱ ପୁଲିସ ଆର୍ ଅଗ୍ନିଶମ କ୍ରୀଡ଼ା ଥି ଆମର୍ ଦେଶକେ ମିଲିଥିବାର ଗୌରବ ବାବଦେ ଆଲୋଚନା କରିଛନ୍। ଆମେରିକାନୁ ହେଇଥିବାର ଇ ପ୍ରତିଯୋଗିତା ଥି ଦେଶକେ 600ଟା ପଦକ ମିଲିକରି ଇତିହାସ ହେଇଛେ ଆର୍ ଭାରତ 71ଟା ଦେଶ ଭିତରୁ 3 ନମ୍ବର ଠାନେ ରହେବାଟା ଗର୍ବର ବିଷୟ ବୋଲିକରି ପ୍ରଧାନମନ୍ତ୍ରୀ କହିଛନ୍। ଖେଲୋ ଭାରତ ନୀତି 2025 ତୃଣମୂଳ ସ୍ତରନ ଖେଲ ଭିତ୍ତିଭୂମିକେ ବରକସ୍ କରବାର ସହିତ ଖେଳାଳିମାନକୁ ତହକାବା ବୋଲିକରି ପ୍ରଧାନମନ୍ତ୍ରୀ କହିଛନ୍। ତିହାର ବାହାର ଉପରେ କହିକରି ପ୍ରଧାନମନ୍ତ୍ରୀ ନାଗପଞ୍ଚମୀ, ରାଖୀ ପୁନି, ତିଜ୍ ଆର୍ ଜନ୍ମାଷ୍ଟମୀ ଲାଗି ଦେଶବାସୀଙ୍କୁ ଶୁଭେଚ୍ଛା ଭିଲ୍ ଜନେଇଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଜ୍ ଭୁବନେଶ୍ୱର ମଞ୍ଚେଶ୍ୱର ଶିଳ୍ପାଞ୍ଚଳନ ଥିବାର ବନବାସୀ ଆଶ୍ରମ ପରିସରନ ଆଶ୍ରମ ଅନ୍ତେବାସୀ ଛୁଆଙ୍କର ସାଙ୍ଗେ ପ୍ରଧାନମନ୍ତ୍ରୀଙ୍କର ମନ୍ କି ବାତ୍ କାର୍ଯ୍ୟକ୍ରମ ଶୁନିଛନ୍। ମୁଖ୍ୟମନ୍ତ୍ରୀ ବନବାସୀ କଲ୍ୟାଣ ଆଶ୍ରମ ଛୁଆଙ୍କର ସାଙ୍ଗେ ଇ କାର୍ଯ୍ୟକ୍ରମ ଶୁନବାର ସହିତ ପ୍ରଧାନମନ୍ତ୍ରୀଙ୍କର ଇ କାର୍ଯ୍ୟକ୍ରମର ଉଦ୍ଦେଶ୍ୟ ଆର୍ ପ୍ରେରଣାଦାୟୀ ଦିଗ୍ ବାବଦେ ଛୁଆମାନକୁ ବୁଝେଇଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀ ଆଶ୍ରମ ପରିସରନ ଗୁଟେ ନିମ୍ ଚାରା ଭିଲ୍ ଯୋଗେଇଛନ୍। କେନ୍ଦ୍ରୀୟ ରିଜର୍ଭ ପୁଲିସ ବଳ ସିଆରପିଏଫ୍ ସ୍ଥାପନା ଦିବସ ଆଜ୍ ପାଳନ କରାଯାଉଛି। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ସିଆରପିଏଫ୍ ଶହୀଦ ଯବାନମାନଙ୍କୁ ଶ୍ରଦ୍ଧାଞ୍ଜଳି ଜଣାଇଛନ୍। ସାମାଜିକ ଗଣମାଧ୍ୟମ ପୋଷ୍ଟ ଜରିଆରେ ମୁଖ୍ୟମନ୍ତ୍ରୀ ଦେଶର ଆଭ୍ୟନ୍ତରୀଣ ସୁରକ୍ଷାର ଅଖଣ୍ଡତା ରକ୍ଷା ଦିଗେ ସିଆରପିଏଫ୍ ଯବାନମାନଙ୍କର ସମର୍ପଣ ଭାବକେ ପ୍ରଶଂସା କରିଛନ୍। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ସିଆରପିଏଫ୍ ବୀର ଆର୍ ନିଷ୍ଠାବାନ ଯବାନମାନଙ୍କୁ ଶୁଭେଚ୍ଛା ଜଣାଇଛନ୍। ଜାତିର ସୁରକ୍ଷାକେ ନିଜର ଧର୍ମ ଆର୍ କର୍ତ୍ତବ୍ୟ ଭାବେ ଗ୍ରହଣ କରିଥିବାନୁ ଯବାନମାନଙ୍କର ଉଚ୍ଚ ପ୍ରଶଂସା ଭିଲ୍ କରିଛନ୍। ଭୁବନେଶ୍ୱର ସିଆରପିଏଫ୍ ବାଟାଲିୟନ ପରିସରନୁ ଏ ଅବସରରେ ଗୁଟେ ଖାସ୍ କାର୍ଯ୍ୟକ୍ରମ ହେଇଯାଇଛି। ଭୁବନେଶ୍ୱର ଅଶୋକ ନଗରଠାନେ ଥିବା ଆଘର ସରକାରୀ ପ୍ରାଥମିକ ବିଦ୍ୟାଳୟନୁ ଆବାକାଲି ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ଶିବିର ଆୟୋଜନ କରାଯିବା। ସକାଲର 8 ବଜେନୁ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଲୋକର ଭିନ୍ ଭିନ୍ ଅଭିଯୋଗମାନଙ୍କର ଶୁଣାଣି କରବେ। ଏଥିଲାଗି 1000 ଜଣ ଅନଲାଇନ ପଞ୍ଜୀକରଣ କରିଛନ୍। ଅଭିଯୋଗକାରୀ ପଞ୍ଜୀକରଣ ପ୍ରାପ୍ତି ପତ୍ର ଆର୍ ବ୍ୟକ୍ତିଗତ ପରିଚୟ ପତ୍ର ସହିତ ଧାରିତ ସମୟାଥି ଶିବିରକେ ପହଞ୍ଚିବେ ବୋଲି ସାଧାରଣ ପ୍ରଶାସନ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ରାଜ୍ୟ କୃଷି ଆର୍ କୃଷକ ସଶକ୍ତିକରଣ ବିଭାଗର ସୋସିଆଲ ଆଲଫା ସହଯୋଗଥି ଭୁବନେଶ୍ୱରନୁ ଓଡ଼ିଶାନୁ କୃଷି ପ୍ରଯୁକ୍ତିକେ ପ୍ରୋତ୍ସାହିତ କରବାର ବାବଦେ ଗୁଟେ ରାଜ୍ୟସ୍ତରୀୟ ବହୁଭାଗୀ କର୍ମଶାଳା ହେଇଯାଇଛେ। କର୍ମଶାଳାଥି ପ୍ରଦର୍ଶିତ ହେଇଥିବାର ପ୍ରଯୁକ୍ତି ବିଦ୍ୟା ସହିତ ଚାଷୀମାନେ ଉଦ୍ଭାବନକେ ସିଧାସଳଖ ଭାବେ ବ୍ୟବହାର କରିଥିଲେ। କର୍ମଶାଳାଥି ପାଞ୍ଚଟା କୃଷି ପ୍ରଯୁକ୍ତି ବିଦ୍ୟା ଷ୍ଟାର୍ଟଅପ୍ ପ୍ରଦର୍ଶିତ ହେଇଥିଲା। ଇ ପ୍ରଯୁକ୍ତି ବିଦ୍ୟା ପାଇଲଟ ପରୀକ୍ଷଣଥି ସଫଳତା ପାଇଛେ। ଏ ଅବସରରେ ଭିନ୍ ଭିନ୍ ଜିଲ୍ଲାନୁ ଆସିଥିବାର ଚାଷୀମାନଙ୍କୁ ପ୍ରଶଂସା ପତ୍ର ଭିଲ୍ ଦିଆଯାଇଥିଲା। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଜ୍ୟର ବଢ଼ି ସ୍ଥିତି ବାବଦେ ରାଜସ୍ୱ ଓ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ ଆଜ୍ ଆଭାସୀ ଜରିଏ ସମୀକ୍ଷା କରିଛନ୍। ସୁବର୍ଣ୍ଣରେଖା ନଦୀକେ ଛାଡ଼ିକରି ବାକି ସବୁ ନଦୀର ଜଳସ୍ତର କମବାର୍କେ ଲାଗିଛେ ବୋଲି ମନ୍ତ୍ରୀ ଶ୍ରୀ ପୂଜାରୀ କହିଛନ୍। ମୟୂରଭଞ୍ଜ ଏବଂ କେନ୍ଦୁଝର ଦୁଇଟା ଜିଲ୍ଲା ରେଡ୍ ଜୋନ୍ରେ ଥିଲା। ବନ୍ୟାର ପରିସ୍ଥିତି ଏବଂ କ୍ଷୟକ୍ଷତି ବିଶେଷ ଭାବରେ ପ୍ରଭାବିତ ହେବ ବୋଲି ଆକଳନ କରୁଥିଲୁ, କିନ୍ତୁ ବର୍ତ୍ତମାନ ମୟୂରଭଞ୍ଜ ଏବଂ କେନ୍ଦୁଝର ସେଫ୍ ଜୋନ୍ରେ ଅଛି। ବୁଢ଼ାବଳଙ୍ଗ ଏବଂ ସୁବର୍ଣ୍ଣରେଖା ନଦୀର ଜଳପତନ କମିବାଟା ଆରମ୍ଭ ହେଲାଣି। ଏବେ ଏଇ ଦୁଇଟା ଜିଲ୍ଲାର କ୍ଷୟକ୍ଷତିର ଆକଳନ ଏବଂ ଲୋକଙ୍କୁ ଇନପୁଟ୍ ସବସିଡି ପ୍ରଦାନ, ଏଇଟା ମୁଖ୍ୟ କାମ ରହିଲା। ରାଜ୍ୟେ ଗଲା କିଛି ଦିନ ହେଲା ଲଘୁଚାପର ବଲେ ଲଗାୟତ ବର୍ଷା ଲାଗି ବାଲେଶ୍ୱର, ମୟୂରଭଞ୍ଜ, ଭଦ୍ରକ, ଯାଜପୁର, ସୁନ୍ଦରଗଡ଼, କେନ୍ଦୁଝର ଜିଲ୍ଲାନୁ ବଢ଼ ସ୍ଥିତି ଦେଖବାର୍କେ ମିଲିଛେ। ଏଥି 11,000ନୁ ଅଧିକା ଲୋକ୍ ପ୍ରଭାବିତ ହେଇଥିବାର ବେଲକେ 1,000ନୁ ଅଧିକା ଲୋକକୁ ନିରାପଦ ଜାଗାମାନକେ ରଖାଯାଇଛି। ମୟୂରଭଞ୍ଜ ଆର୍ ବାଲେଶ୍ୱର ଜିଲ୍ଲାର ନଅଟା ଆଶ୍ରୟସ୍ଥଳନୁ ବଢ଼ ପ୍ରଭାବିତ ଲୋକକୁ ରଖାଯାଇଛି। ସମୀକ୍ଷା ବୈଠକଥି ଆଉ ସ୍ୱତନ୍ତ୍ର ରିଲିଫ କମିଶନର ଦେବରଞ୍ଜନ କୁମାର ସିଂଙ୍କର ସହାୟତାଏ ମୟୂରଭଞ୍ଜ, ବାଲେଶ୍ୱର, ଭଦ୍ରକ, ଯାଜପୁର, ସମ୍ବଲପୁର, ସୁନ୍ଦରଗଡ଼ ଜିଲ୍ଲାର ଜିଲ୍ଲାପାଳ ଆର୍ ଜଳସମ୍ପଦ ବିଭାଗର ସର୍ବୋଚ୍ଚ ଯନ୍ତ୍ରୀମାନେ ଉପସ୍ଥିତ ଥିଲେ। ସୁଭଦ୍ରା ଯୋଜନାର 3 ନମ୍ବର କିସ୍ତି ସାହସ ଟଙ୍କା ଆଏବା ମାସର 9 ତାରିଖ ରାଖୀ ପୁନି ଦିନ ବଣ୍ଟାଯିବା ବୋଲି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା କହିଛନ୍। କୋରାପୁଟ ଜିଲ୍ଲାର ଜୟପୁରଠାନେ 3 ନମ୍ବର କିସ୍ତି ଦିଆଯିବାର କାର୍ଯ୍ୟକ୍ରମ ରହିଥିବାର ବେଲକେ ଏଥି 1,02,40,000 ସୁଭଦ୍ରା ହିତାଧିକାରୀ ଲାଭ ପାଏବେ ବୋଲିକରି ଉପମୁଖ୍ୟମନ୍ତ୍ରୀ ଶ୍ରୀମତୀ ପରିଡ଼ା କହିଛନ୍। ଆଘର ରାଷ୍ଟ୍ରପତି ଆର୍ ପ୍ରଖ୍ୟାତ ବୈଜ୍ଞାନିକ ଭାରତ ରତ୍ନ ଡକ୍ଟର ଏପିଜେ ଅବ୍ଦୁଲ କଲାମଙ୍କର ଆଜ୍ 10 ନମ୍ବର ଶ୍ରାଦ୍ଧ ବାର୍ଷିକୀ। ଏ ଅବସରେ ସାରା ଦେଶ ତାଙ୍କୁ ଶ୍ରଦ୍ଧାଞ୍ଜଳି ଜଣାଇଛେ। ଭାରତ ମହାକାଶ ଆର୍ କ୍ଷେପଣାସ୍ତ୍ର ବିକାଶ କ୍ଷେତ୍ରଥି ଡକ୍ଟର କଲାମ ଗୁରୁତ୍ୱପୂର୍ଣ୍ଣ ଭୂମିକା ନେଇଥିଲେ। ଡକ୍ଟର କଲାମକୁ ଭାରତର ମିସାଇଲ୍ ମ୍ୟାନ୍, କ୍ଷେପଣାସ୍ତ୍ର ଜନକ ବୋଲି ଭେଲ୍ କୁହାଯାଏସି। 2015 ମସିହା ଆଜିର ଦିନେ ସେ ମୃତ୍ୟୁବରଣ କରିଥିଲେ। ଡକ୍ଟର କଲାମଙ୍କର ପୁଣ୍ୟତିଥି ଅବସରେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ତାଙ୍କୁ ସୁରତା କରିକରି ଶ୍ରଦ୍ଧାଞ୍ଜଳି ଜଣାଇଛନ୍। ସାମାଜିକ ଗଣମାଧ୍ୟମ ଜରିଆରେ ପ୍ରଧାନମନ୍ତ୍ରୀ କହିଛନ୍, ଡକ୍ଟର କଲାମଙ୍କର ଆଦର୍ଶ ଆଏବା ପିଢ଼ି ଲାଗି ପ୍ରେରଣାଦାୟୀ ହେବା। ଭାରତରତ୍ନ ଡକ୍ଟର କଲାମଙ୍କର ସ୍ମୃତିଚାରଣ କରିକରି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ତାଙ୍କୁ ଶ୍ରଦ୍ଧାଞ୍ଜଳି ଜଣାଇଛନ୍। ଡକ୍ଟର କଲାମଙ୍କର ବୈଜ୍ଞାନିକ ଚିନ୍ତାଧାରା ଦେଶ ଲାଗି ଗୁଟେ ବରକସ୍ ଉଦାହରଣ ଥିଲା। ଭାରତକେ ରକ୍ଷା, ଅନ୍ତରୀକ୍ଷ ଆର୍ ଶିକ୍ଷା କ୍ଷେତ୍ରକେ ସେ ନୂଆ ଦିଗ୍ ଦେଇଥିଲେ। ତାଙ୍କର ସରଳତା, ସଚ୍ଚୋଟତା ଆର୍ ଦେଶପ୍ରେମ ଆଏବା ପିଢ଼ିକେ ସବୁବେଲେ ପ୍ରେରଣା ଦେଉଥିବା ବୋଲି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ କହିଛନ୍। ହୀରାକୁଦ ଜଲଭଣ୍ଡାରନୁ 20ଟା ଗେଟ୍ ଦେଇକରି ପାଏନ୍ ଛଡ଼ାଯାଉଛେ। ଆଜ୍ ସଞ୍ଜର 6 ବଜେ ତକ୍ ଫି ସେକେଣ୍ଡଥି ଜଲଭଣ୍ଡାରକେ 4,17,907 ଘନଫୁଟ ପାଏନ୍ ଆସୁଥିବାର ବେଲକେ 3,45,686 ଘନଫୁଟ ପାଏନ୍ ଛଡ଼ାଯାଉଛେ। ଏ ସମୟଥି ଜଲଭଣ୍ଡାରର ଜଲସ୍ତର 614.95 ଫୁଟ ରହିଛେ। ଶେଷେ ମୁଖିଆ ଖବର ଫେର୍ ଘାଏ। 21ବିଂଶ ଶତାବ୍ଦୀର ଭାରତନୁ ନୂଆ ବିଜ୍ଞାନ ନୂଆ ଊର୍ଜାର ସହେତେ ଆଗକେ ବଢ଼ୁଛେ କହେଲେ ପ୍ରଧାନମନ୍ତ୍ରୀ। 124 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମଥି ଓଡ଼ିଶାର ହସ୍ତତନ୍ତ ଶିଳ୍ପ ଆର୍ ସଂକୀର୍ତ୍ତନକେ କଲେ ପ୍ରଶଂସା। ବାଲେଶ୍ୱର, ମୟୂରଭଞ୍ଜ, ଭଦ୍ରକ ସହେତେ ଛଅଟା ଜିଲ୍ଲାର ବନ୍ୟା ପରିସ୍ଥିତିର ସମୀକ୍ଷା କଲେ ରାଜସ୍ୱ ମନ୍ତ୍ରୀ। ଆଉର୍ ଆଘର ରାଷ୍ଟ୍ରପତି ଏପିଜେ ଅବ୍ଦୁଲ କଲାମଙ୍କର ପୁଣ୍ୟତିଥିନୁ ଦେଶବାସୀ ଜଣାଲେ ଶ୍ରଦ୍ଧାଞ୍ଜଳି। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।